ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ଫ୍ରେଶ୍ ଭିଡ଼ିଓରେ ଆପଣମାନକେ ଫିର୍ ସେ ସ୍ୱାଗତ। ରୁଦ୍ର ଆଉ ଇଶିକା ଚ୍ୟାନେଲ୍କେ ଟିକେ ଆପଣମାନେ ଯେତେ ସେ ପାରବେ ସେୟାର କରିଦେବେ, ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ ଟିକେ କରବେ, ଆଶା କରୁଛେଁ। ଆଉ ଆଜିର ଭିଡ଼ିଓରେ ଆପଣମାନେ ସମସ୍ତେ ଟିକେ ଦେଖବାକେ ଚେଷ୍ଟା କରବେ ଆଉ ସ୍କିପ୍ ନାଇଁ କରବେ। ଦେଖୁନ୍, ଆଜିର ସକାଳୁ କାଣା କାଣା ହଉଛେ କାମ୍। ଫାଷ୍ଟ ତ ଆଜି ମୁଇଁ ମଙ୍ଗଳବାର କରିଛେ, ଯେହେତୁ ମଙ୍ଗଳବାର ପୂଜାଟେ କରମି, ହେଲା। ତାପରେ ଦେଖୁନ୍ ଆଗକେ ଆଗକେ କାଣା କାଣା ହଉଛି, ଭଲ୍ ଲାଗ୍ବା ଭିଡ଼ିଓଟା, ଠିକ୍ ଅଛି। ଇଟା ଆମେ ସକାଲର୍ ଚାହା ଟିକେ ପିଉଛୁଁ, ଆରୁ ତାଙ୍କୁ ଟିକେ ଦେଲି ଚାହା। ଆରୁ ମୋର୍ ଗୁଟେ ଅଭ୍ୟାସ କେନ୍ତା ଯେ ନିକେ କପ୍ରେ ନି ପିଏ, ମୁଇଁ ଗିନାରେ ପିସି ସବୁଦିନ। ଆଉ ସେ ବି ଟିକେ ସକାଲୁ ଏଟା ପହେଲା ଚାହା ପିସନ୍। ଆର୍ ଆମର୍ ଫାଷ୍ଟ ସକାଲଟା ହିଁ ଚାହାରେ ହିଁ ହେସି। ଏଟା ଦେଖୁନ୍, ମୁଇଁ କେନ୍ତା ଗିନାରେ ଚାହା ପିଉଛେଁ। ସମସ୍ତେ ହସଲେ, ମୁଇଁ କାଁ କରମି? ମତେ ଗିନାରେ ହିଁ ଥଣ୍ଡା, ଜଲ୍ଦି ଥଣ୍ଡା ହେଇଯାଏସି କିନି, ମୁଇଁ ହେଥିର୍ଲାଗି ପିଇଦେସି ଥଣ୍ଡାଟା। ଚାହା ଟିକେ ମୂଲ୍ ଦିନୁ ଏକା ଥଣ୍ଡାଟା ଟିକେ ପିସି। ଆଉ ଆଜି ମଙ୍ଗଳବାର ଉପାସଟା କରିଛେଁ ତ, ବଏଲେ ଦେଖୁନ୍, ଏଇଟା ସେ ଗେରୁ ମାଏଟ୍ ନାଇଁ ଆଏସି କେଁ, ମାଣିକି ନାଇଁ ମିଲସି ଯେନ୍ ହେଟା, ବଏଲେ ଇଟା ଗେରୁ ମାଏଟ୍ରେ ବାଟେ ଟିକେ ମଙ୍ଗଳବାର ଲାଗି ଟିକେ ମାଏଟ୍ ଲିପି ଦେଲେ ହେସି। ଆଜିକାଲି ତ ଟାଉନେ କେନ ଖର୍ସି ମିଲୁଛେ ଯେ, ଆରୁ ଟାଉନର୍ ଖର୍ସି ଅସ୍କ ଲାଗ୍ସି ବି। ହେଥିଲାଗି ମୁଇଁ ଗେରୁ ମାଏଟ୍ ଟିକେ ରଖିଥିସି। ଚୈତ ମାସେ ବି ଗେରୁ ମାଏଟ୍ ଦେଇକରି ଏକା ପୂଜା କରସି, ଛେନା ପନା ଦେବାର୍ ଲାଗି। ଇଟା ଦେଖୁନ୍, ପହେଲା ମହାପୁରୁକେ ଟିକେ ତାକର୍ ବାସି ଫୁଲ୍ ଫୁଲା ଟିକେ ଅଲଗେଇ ଦେଲି। ଆକ୍ଚୁଆଲି ସନ୍ଧ୍ୟାରେ ଅଲଗାସି ଯେ, ବାକି ସନ୍ଧ୍ୟାରେ ଅଲଗେଇ ନି ହେଲାନ, କାଲିକା ସନ୍ଧ୍ୟା ଦେଇ ନି ହେଲାନ ତ ଟିକେ, ବଏଲେ ଏଟା ସକାଲୁ ଫୁଲ୍ ଫୁଲା ଅଲଗେଇ ଦେଲି, ମହାପୁରୁକେ ଟିକେ ସାଫ୍ ସୁତର୍ କରିଦେଲି। ଆଉ ଦେଖୁନ୍, ମୁଇଁ କେନ୍ତା ସଜେଇଛେଁ, ଦେଖୁନ୍ ମହାପୁରୁକେ, ଶିବଲିଙ୍ଗ ଦେଖୁନ୍ କେନ୍ତା ଅଛନ୍ ତ୍ରିଶୂଲ୍ ସହିତ। ମୁଇଁ ଏଟା ଅନଲାଇନ୍ ମଗେଇଥିଲି। ଆଉ ଆଜି ମଙ୍ଗଳବାର, ଏଟା କଲସି ବସାଲି। ଆଉ ଉପାସ କରସି କିନି ମଙ୍ଗଳବାର ଦିନ। ଆଉ ସବୁ ମଙ୍ଗଳବାର ତ ଉପାସ ନାଇଁ କରେ, ଏଟା ନପାଲି କରମି ମଙ୍ଗଳବାର। ବାକି ସବୁ ମଙ୍ଗଳବାର ମୁଇଁ ପୂଜା ହିଁ କରସି, ଛେନାପନା ଦେଇକରି। ଏଟା ଛେନାପନା ଦଉଛେଁ। ଏଟା ଫୁଲ୍, ଲିଆ, ଚାଉଲ୍, ଗୁରସ୍ ଦେଇକରି ଛେନାପନା ଟିକେ ଦେଇଦେସି। ଆଉ ସାରଲି ଏଟା ପୂଜା ପୂଜି କରି କରି। ତାପରେ ଏଛେନ୍ ମୋର୍ ଝିଅ ଆଏଲା। ଏଇଟା ଦେଖୁନ୍, କୋଚିଂ ସେଣ୍ଟର ଯାଇଥିଲା, ସକାଲୁ ଯାଏସି କିନି, ବଏଲେ ସେଟା ଆସ୍ଲା ଏଇଟା କୋଚିଂ ସେଣ୍ଟରରୁ 8:30, କୋଚିଂ ସେଣ୍ଟରରୁ ଆସ୍ଲା। ଠିକ୍ ମୁଇଁ ପୂଜା କରି ସାରିଲି ଆର୍ ଆଏଲା, ବଏଲେ ହେଟା ଟିକେ ଭିଡ଼ିଓ ଟିକେ କରିଦେସି ବୋଇଲି। କୋଚିଂ ସେଣ୍ଟରରୁ ଆଏଲା ଏଇଟା, ଆରୁ ସାଇକେଲ ସୁଖଲା ଥିବା, ସାଇକେଲ ଏକା ଯାଏସି କୋଚିଂ ସେଣ୍ଟର ସବୁଦିନ। କିଏ ନେଇ ଦେଇ ପାରବା କେଁ ତାହାକେ, ନି ପାରନ୍ ନା, ତାର୍ ବାପା ବି ତ ଟୁରିଂ ଜବ୍ ଏ, ବଏଲେ ଟୁର୍ ଯାଏସନ୍, ହେଥିର୍ଲାଗି। ଦେଖୁନ୍ ଆଏଲା। ତାପରେ ଏଇଟା ମୁଇଁ ପୂଜା ପୂଜି କରିସାରଲି, ଭୋଗ ଭୁଗା ଲଗାଲି। ଦେଖୁନ୍, ଆରୁ ଏଇଟା ବାବୁ ଉଠଲା। ବାବୁ ଟିକେ ଲେଟ୍କେ ଉଠସି, ସ୍କୁଲ ନି ଯିବାର୍ କିନି, ବଏଲେ 8:30 ବଜେ ଆଡ଼େ ଉଠଲା। ଏଇଟା ତାର୍ ଦିଦି ଆଏଲା, ସେ ଉଠଲା। ଏଟା ବ୍ରଶ୍ ଟିକେ କରିଦେସି ବଏଲେ ଯେ ନାଇଁ, ମୁଇଁ ନିଜେ କରମି ନ ବଏଲା। ବଏଲା ଏମାନେ ଏଇଟା ଜୁସ୍ ପିଉଛନ୍। ସକାଲ ସକାଲ କାର୍ ଘରେ କିଏ ଜୁସ୍ ପିସି କେଁ କହୁନ୍? ଇଟା ବେଲାକେ ଟିକେ ସ୍ପ୍ରାଇଟ୍ ଆନଲେ 12 ବଜେ ଆଡ଼େ ତାର୍ ବାପା, ଆଉ ସ୍ପ୍ରାଇଟ୍ ଟିକେ ପିମା ବୋଇଲେ ସମସ୍ତେ। ବହୁତ ପୁରା କେନ୍ତା କେନ୍ତା ଲାଗିଯାଉଛେ ଗରମ ଲାଗିକିନି। ବୋଇଲେ ବାହାରକେ ଯାଇଥିଲେ ଡ୍ୟୁଟି, ଡ୍ୟୁଟିରୁ ଆଇଲେ ଏନ୍ତା ସ୍ପ୍ରାଇଟ୍ ଟିକେ ଆନଲେ। ଆଉ ଟିକେ ହେଟା ମତେ ବି ଟିକେ ଲେମ୍ବୁ ପାନି ଆକ୍ଚୁଆଲି ପିମି ବୋଲି ଭାବୁଥିଲି, ଦେଖିଲି ସ୍ପ୍ରାଇଟ୍ ଆଇଲା ତ ସ୍ପ୍ରାଇଟ୍ ଟିକେ ପିଇଦେସି ବୋଇଲି। ଆଉ ଦେଖୁନ୍, ସମସ୍ତେ ଏଟା ପିଉଛୁଁ ସ୍ପ୍ରାଇଟ୍। ଠିକ୍ ଏ ଭାଉଜ ଆସିଥିଲେ, ଭାଉଜ ସେ ସନିକା ଥିଲେ ବୋଇଲେ ଏଟା ସମସ୍ତେ ଟିକେ ଟିକେ ଭାଗ କରିକରି ପିଇଦେଲୁଁ। ସମସ୍ତେ ମିଶିକରି ପିଇଲେ ଭଲ୍ ଲାଗ୍ସି କିନି ଟିକେ। ଆଉ ଦେଖୁନ୍, ସମସ୍ତେ ୟୁଜ୍ ଆଣ୍ଡ ଥ୍ରୋ ଗ୍ଲାସ୍ରେ ପିଉଛନ୍ ବେଲକେ ମୁଇଁ ଟିକେ ଦେଖୁନ୍, କେତେ ବଡ଼୍ ଗ୍ଲାସ୍ ଗୁଟେରେ ପିଉଛେଁ ଦେଖୁନ୍। ତାପରେ ଏଟା ରାନ୍ଧି ବସଲି। ବହୁତ ଲେଟ୍ ହେଇଯାଇଥିଲା ନ ଆଜି ରାନ୍ଧବାରଟା। କେନ୍ତା କେନ୍ତା କରି ସକାଲୁ ଦିନେ ଦିନେ ବଡ଼ା ଗୁନ୍ଧଲେ ହେବାର୍କେ ପଡ଼୍ସି ନିକେଁ ରାନ୍ଧବାରଟା। ଆଲୁ ଆର୍ ମିଲ୍ ମେକର୍କେ ଟିକେ ରାନ୍ଧି ଦେସି ବୋଇଲି। ଆରୁ କେନ୍ତା କେନ୍ତା କରି ସକାଲୁ ମୁଇଁ ଗୁନ୍ଧଲି ଗଲି ଯେ ମୁଇଁ ନିଜେ ବି ଜାନି ନି ପାରଲି। ଆଜ୍ ତ ବହୁତ ଲେଟ୍ ହେଇଗଲା। ତାପରେ ଏଇଟା ଦେଖୁନ୍ କେନ୍ତା ରାନ୍ଧୁଛେଁ କହେବେ, ଭଲ୍ ଲାଗ୍ବା କି ନାଇଁ ଯେ। ବାକି ଭଲ୍ ଲାଗୁଛେ ବୋଲୁଥିଲେ ତ ସମସ୍ତେ। ଆରୁ ଏନ୍ତାକେ ତ ଆମେ ମିଲ୍ ମେକର୍ ରାନ୍ଧସୁଁ। ଦେଖୁନ୍ କେନ୍ତା ଲାଗ୍ବା ଯେ। ଆରୁ ମିଲ୍ ମେକର୍କେ ଅଧା ଲୋକ୍ ପ୍ରେସର୍ କୁକର୍ରେ ବି ରାନ୍ଧସନ୍, ଅଧା ଲୋକ୍ କଢ଼େଇରେ ବି ରାନ୍ଧସନ୍। ମୁଇଁ ବାକି ଟିକେ ଇଜି ପ୍ରୋସେସ୍ କରସି, ପ୍ରେସର୍ କୁକର୍ରେ ରାନ୍ଧିଦେସି। ଜଲ୍ଦି ଗୁଟେ ସିଟିରେ ପ୍ରେସର୍ କୁକର୍ରେ ହେଇଯିବା, ଦୁଇଟା ସିଟି ମାରିଦେଲେ। ଆରୁ ଇଜି ପ୍ରୋସେସ୍ କାମ୍ ହିଁ ଧରବାର୍ କଥା। କାଏଁ ଯେ କରେଇରେ ଘାଣ୍ଟୁଥିବ ବସିକରି ଘଣ୍ଟା ଘଣ୍ଟା ଧରିକରି। ମୁଇଁ ତ ଫେର୍ ରନ୍ଧା ବଢ଼ା ସାରଲେ ଫେର୍ ଜିଓ କଲ୍ କରମି। ଏଟା ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ସବୁ ଦେଲି। ବଟା ମସଲା ଟିକେ ଦେଇକି ରାନ୍ଧିଥିଲି ଆଜିକା। ଆଉ ଏଟା କଲର୍ ଗୁଣ୍ଡ ଟିକେ ପକେଇଦେଲି। ଏଟା ମୋର୍ ଟୁକେଲ୍ କଲା କଲା କରି କଲା କଲା ଘାଣ୍ଟୁଛେ, ଘାଣ୍ଟି ପଛେ ନି ପାରୁଛେ। ଏଟା ଦେଖୁନ୍, ନିଜେ କାମ୍ କରୁଛନ୍। ବହୁତ ଡିଷ୍ଟର୍ବାନ୍ସ କରୁଥିଲା ବାବୁ ବୋଇଲେ ତାକେ ରାଗିଲି ଟିକେ ହେଟା। ଆରୁ ଆମେ ଏଟା ଶାନ୍ତିରେ ବସିଛୁଁ ଟିକେ AC ଉଷା ଲଗେଇକରି। ଆରୁ ନିଜେ ଏଟା କାମ୍ କରୁଛନ୍, କଲ୍ ଫଲ୍, ତାକର୍ ତ ମାର୍କେଟିଂ ଜବ୍ କିନି। ବେଲେ ଆଜିକା ନିଜେ ଏଇଟା, ତାପରେ ଖାନା 1 ବାଜିଗଲା ଖାନା ଖାଇବାରଟା। ଆଉ ମୁଇଁ ରାନ୍ଧିଥିଲି ଭାତ ଆଉ ଟମାଟର ଖଟା ରାନ୍ଧିଥିଲି। ମାନେ ତିନି ଜଣ ନ ଖାଇବେ ବେଲେ ତାର୍ ବାପା ଆରୁ ଦୁଇ ଛୁଆ। ମୋର୍ ତ ଉପାସ ଥିଲା ମଙ୍ଗଳବାର। ଏଟା ସୋୟାବିନ୍ ତରକାରୀ ଟିକେ ବାଢ଼ି ଦଉଛେଁ ଦେଖୁନ୍, ଆରୁ ଟମାଟର ଖଟା ଆଉ ଦାଇଲ୍ କରିଥିଲି। କାଣା ହେଲେ ଖରା ମାସ ତ ଟୋଟାଲି କିଛି ରୁଚବାର୍ ବି ନି, ଜାଣା ରାନ୍ଧ। ସେ ପନିପରିବା ତ ଟୋଟାଲି ଭଲ୍ ନି ଲାଗବାର୍। ବେଲେ ଏଟା ମିଲ୍ ମେକର୍ ମୁଗ୍ରା ଟିକେ ରାନ୍ଧଲେ ପଛେ ଭଲ୍ ଲାଗ୍ସି, କିମ୍ବା ତିଆସି ଚନା ଟିକେ ରାନ୍ଧଲେ, ରାତିର୍ ବେଲା ବି ହେନ୍ତା ରାନ୍ଧଲେ ଭଲ୍ ଲାଗ୍ସି। ଏଟା ଟମାଟର ଖଟା ଟିକେ ଟିକେ କଲେ, କେତେ ଲୋକ୍ ରହୁଛୁଁ ଯେ, ଆମେ ତିନି ଜଣ ତ ରହୁଛୁଁ, କେତେ କେତେ ରାନ୍ଧବ ଯେ, ଛୁଆକେ ତ ଛାଡ଼ ତ। ଆଜି ପରେ ସବୁଦିନନୁ ପରେ ଖାନା ବେଶୀ ଟେଷ୍ଟି ଲାଗୁଥିଲା ବେଲେ ଇମାନେ କହୁଥିଲେ, ବେଲେ ମତେ ଚିଡ଼ାବାର୍ ଲାଗି ସେଟା ହେନ୍ତା କହୁଥିଲେ, ମୁଇଁ ଉପାସ କରିଥିଲି କିନି। ବାକି ନିଜେ ଉପାସ କରିଥିଲା ଦିନ ଏମାନଙ୍କୁ ଦେଖବ, ଭାଇଲ୍ ଆଜି ଖାନା ଭଲ୍ ଲାଗୁଥିବା କେଙ୍ଗା ବୋଲି ନିଜକେ ବି ଫିଲ୍ ହଉଥିସି। ବାକି ସେଇ ସବୁ ଖାନା ଏକା। ଦେଖୁନ୍, ଏମାନଙ୍କୁ ବାଢ଼ି ଦେଲି ଇଟା। ଆମ୍ ପିସି ପିସି, ଆମ୍ ଲାଗି ଆମର୍ ବାବୁ ମାଡ଼ ହେଇଯାଉଥିଲା, କିଏ ଟାଙ୍କୁ ଖାଏବା ଆର୍ କିଏ ଛାଲି ଖାଏବା ଯେ। ଦେଖୁନ୍, ଏମାନେ ତଲେ ବସିକିରି ଖାଇ ଦଉଛନ୍, ତଲେ ବସିକିରି ଖାଇଲେ ବେଶୀ ଭଲ୍ ଲାଗ୍ସି। ଆରୁ ବାବୁ ନିଜେ ନିଜେ ବି ଖାଇ ଜାନଲାନ, ଖୋଇଦେମି ବେଲେ ନାଇଁ ବୋଲସି। ଆର୍ ମୁଇଁ ବସିକିରି ଭିଡ଼ିଓ କରୁଥିଲି ଏମାନଙ୍କର ଖାନାକେ, ନିଜେ ଖେଚଡ଼୍ ହଉଥିଲି ଆମ୍ ଲାଗିରା। ଆଉ ଦେଖୁନ୍, ସମସ୍ତେ କେହି ବି ଜଲ୍ଦି ଜଲ୍ଦି ନି ଖାଇ ପାରବାର୍। ବାବୁ ତ ଭାତ୍ ଖାଇଲା ବେଲ୍କେ ବହୁତ୍ କଥା ହେସି, ଜଲ୍ଦି ଜଲ୍ଦି ଖୋଇଦେମି ଆନ୍ ବେଲେ ବି ନାଇଁ ବୋଲସି। ଆରୁ ଦେଖୁନ୍, ଆମର୍ ବୁଇସ୍ ତ ପହେଲା ଆମ୍ ହିଁ ଖାଏବା, ବହୁତ୍ ଷ୍ଟାଇଲ୍ରେ ସେ ଖାନା ଖାଏବା, ତାକି ସେ ସବୁଥିରୁ ଲାଷ୍ଟରେ ଖାନା ଖାଇସି, ସାରସି ସବୁ ଲାଷ୍ଟରେ। ଆଉ ଚାଖି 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 ଟିକେ ଟିକେ କରି ଖାଏବା କିନି। ତାପରେ ଦୁଇ ଯାରଟା ବି ଥିବା ମାରଲା। ଇଟା ସନ୍ଧ୍ୟା ହେଲା ଯେନ୍ତା, ଘରେ ସନ୍ଧ୍ୟା ସୁନ୍ଧି ଟିକେ ଦେଇଦେଲି। ଆର୍ ଇଟା ଆମେ ଗଲୁ ମନ୍ଦିର୍ ଟିକେ ଗନି 8 ବଜେକେ। ମତେ ଘରୁ ବାହାରୁ ବାହାରୁ 8, 8:30 ହେଇଯାଏସି। କାଏଁ ଲାଗି ମୁଇଁ ସେ କାମ୍ କରସି କିନି, କଲିଂ କାମ୍ କରସି। ବୋଲେ ମୋର୍ 8 ବଜେ ମୋର୍ କାମ୍ ହିଁ ବନ୍ଦ ହେସି। ବୋଲେ ଇଟା ଘରର୍ ସବୁ କାମ୍ ଧାମ୍ ସାରିଦେଲି, ଦୁଇ ଛୁଆ ଘରେ ଥିଲେ। ଆର୍ ମୁଇଁ ଯାଏସି ଟିକେ ଦୁର୍ଗା ମନ୍ଦିର୍ ଟିକେ ବୋଇଲି। ମୁଇଁ ମଙ୍ଗଳବାର ଦିନ ମନ୍ଦିର୍ ଟିକେ ଟିକେ ଯାଏସି, କାଏଁ କି ଉପାସ୍ କରିଥିଲେ ଭଲ୍ ଲାଗ୍ସି। ଇଟା ଦେଖୁନ୍, ନଡ଼ିଆ, ଫୁଲ୍, ଦୀପ ସବୁ ଘିନଲି, ଗୁଟେ ସେଟ୍ କିନଲି, ଆର୍ ଏଟା ଦୁର୍ଗା ମନ୍ଦିର୍ ଟିକେ ଗଲି। ଭଲ୍ ଲାଗ୍ସି ମନ୍ଦିର୍ ଟିକେ ଗଲେ, ଉପାସ୍ ଉପସି କରିଥିବ ବୋଲେ ଟିକେ ମନ୍ଦିର୍ ଫନ୍ଦିର୍ ଯିବ ବୋଲେ। ଆରୁ ସବୁଦିନ କେନ ଯାଇ ହଉଛେ କେଁ ମନ୍ଦିର୍ ମୁନ୍ଦିର୍ ତ ଯାଇ ହେବାର୍ ନି ଘରେ ରହିକରି, ହେଥିଲାଗି ଟିକେ ଯାଏସି ବୋଇଲି। ଦେଖୁନ୍, ଆମର୍ ବଲାଙ୍ଗୀର ଦୁର୍ଗା ମନ୍ଦିର୍ ଟିକେ ବଢ଼ିଆ ହେଇଛେ, ବାକି ମସ୍ତ ଲାଗ୍ସି, ଶାନ୍ତି ଲାଗ୍ସି ଟିକେ ମନ୍ଦିର୍ ଯିବ ବେଲେ। ଆରୁ ଦୀପ ଦୁପା ଟିକେ ଜାଲ୍ଲି ହେଟା, ତାହାକୁ ବି ଟିକେ ବୋଇଲି କି ହେଟା ଟିକେ ଦୀପ ଜାଲ ବୋଇଲି, ସେ ବି ଧୂପକାଠି ଟିକେ ଜାଲ୍ଲେ ହେଟା। ଆରୁ ଦୁଇ ଜଣ ଟିକେ ଜାଲ୍ନୁ ଦୁଇ ଛୁଆର୍ ନାଁରେ, ଭଗବାନ ସବକୁ ଭଲସେ ରଖିଥାଉନ୍। ପୂଜା ପୂଜି ଭଗବାନ କରୁ, ଆପଣମାନଙ୍କର ବି ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ କରୁ ଭଗବାନ ମା ଦୁର୍ଗା। ଆରୁ ସମସ୍ତେ ଶାନ୍ତିରେ ଥାଅ, ଭଲ୍ ଲାଗ୍ସି। ସମସ୍ତଙ୍କର ଖୁସିରେ ସମସ୍ତଙ୍କର ଖୁସି। ଆଉ ଦେଖୁନ୍, ଆମର୍ ଦୁର୍ଗା ମା କେତେ ସୁନ୍ଦର ଦିଶୁଛନ୍। ପୂଜା ଟିକେ କଲି ଏଟା। ଆଉ ଏଟା ଟିକେ ଶ୍ଲୋକ ଫ୍ଲୋକ ଗାଇକରି ପୂଜା କଲି। ଏଟା ଟିକେ ଗଲି ଦୁର୍ଗା ମା ନିକେ ଟିକେ, ଆରୁ ଦୁର୍ଗା ମା ନିକେ ଟିକେ ଗଲି। ଆରୁ ଦେଖୁନ୍, ଏଟା ଦୁଇ ଛୁଆର୍ ନାଁରେ ଟିକେ ପାଣି ରୁକେଇ କଲି। ଆଉ ଇଶିକା ଆଉ ରୁଦ୍ର ନାଁରେ ଟିକେ ପାଣି ରୁକିଦେବ ବୋଲି କହିଲି, ପୂଜା ପୂଜି ଟିକେ କରିଦେବ ବୋଲିକରି ଏଟା କହିକରି ଆଇଲି। ଆଉ ପୂଜା ଟିକେ କଲି ଏଟା, ଆର୍ ତାପରେ ବେଡ଼ା ବୁଲି ଦେସି ବୋଇଲି, ବେଡ଼ା ଟିକେ ବୁଲଲି ସବୁ ମା'ଙ୍କୁ ଟିକେ ଜୁହାର କରି କରି। ଆଉ ଦେଖ, ବଢ଼ିଆ ହେଇଛେ ନି କହ ଆମର୍ ଦୁର୍ଗା ମନ୍ଦିର୍। କିଏ କିଏ କେନ୍ କେନୁ ଦେଖୁଛନ୍ କହେବେ, କେନ୍ କେନ୍ ଜାଗାରୁ ଦେଖସନ୍ ଯେ ମତେ ଟିକେ କମେଣ୍ଟ କରବେ। ଦେଖୁନ୍, ଆମର୍ ଦୁର୍ଗା ମା କେନ୍ତା ବଢ଼ିଆ ଦିଶୁଛନ୍ ମା ସରସ୍ୱତୀ। ଦେଖୁନ୍ ଟିକେ, ଦେଖୁନ୍, ବେଡ଼ା ଟିକେ ବୁଲିଦେଲୁ ଦୁଇ ଜଣ। ଆରୁ ଇଟା ଟିକେ ଗଲୁ, ଦୁକାନ ଟିକେ ଗଲୁ। ଇଟା ସେ A1 gallery ନେ ଅଛେ କେଁ, ହେନକେ ଟିକେ ଗଲୁ। ବାବୁର ଆକ୍ଚୁଆଲି ଷ୍ଟଡି ଟେବୁଲଟେ ଆନବାର ଥିଲା ତାର୍ ବାର୍ଥଡେ ଲାଗି। ବାକି ଦେଖଲି ଯେ ମତେ ଟିକେ ବି ଟୋଟାଲି ବି ଷ୍ଟଡି ଟେବୁଲ ଭଲ୍ ଏକା ନି ଲାଗଲା। ଫେର୍ ଭାବଲି ଅଯଥା ଷ୍ଟଡି ଟେବୁଲ ନେଇକରି ଗାଡ଼ି ଗୁଟେ କି କାଣା ଗୁଟେ ନେମା, ତାକେ ଧରିକିରି ଆସ୍ମି ବୋଲି ଭାବଲି। ସେ ଆସ୍ବା, ସେ ନିଜେ ବାଛବା, ସେ କାଣା ନେବା ଯେ, ନାଇଁ ହେଲେ ଫେର୍ ବଲବା କି ଇଟା ନି ଦିଅ, ସେ ବଲବା ଥାଉ, ହେଥିର୍ ଲାଗି ବଏଲି। ଦୁକାନୁ ଆସ୍ଲୁ, A1 ଗ୍ୟାଲେରୀକେ ଯାଇଥିଲି, ବାବୁର ଗିଫ୍ଟ ଘିନି ଯାଇଥିଲି, ବାକି ମତେ ଟିକେ ବି ପସନ୍ଦ ନି ଆସ୍ଲା। ସେ ନିଜେ ଯିବା, ବାଛବା, ଆନବା ତାର୍ ବାର୍ଥଡେଟା। ଆଉ ମୁଇଁ ଏତ୍କିରେ ରହେଲି। ଆରୁ ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ, ରୁଦ୍ର ଆରୁ ଇଶିକା ଚ୍ୟାନେଲ୍କେ। ଆର୍ ଏତ୍କି ଥି ରହେଲି, ଯେନ୍ତା ହଉ ସେୟାର କରିଦେବେ ଫ୍ୟାମିଲି ମେମ୍ବର୍ସରେ। Good night all, bye.